ହାଏ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆଉ ଆପଣମାନେ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଇହାଛିନି ଭିଡିଓଟା ମୁଇଁ କରୁଛେଁ ଯେ ମୁଇଁ ଇଟା ଦୁଇପହରର୍ କାଣା ବନଉଛେଁ ଖାଏବାର୍ ଲାଗି, ଘରେ କାଏଁ ତୁନ୍ ବନଉଛେଁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଇ ଭିଡିଓଟା କରୁଛେଁ। ଚାଲୁନ୍ ଦେଖିବେ ମୁଇଁ କାଏଁ ତୁନ୍ ରାନ୍ଧୁଛେଁ। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ବେଲେ ଚାଲୁନ୍, ଇହାଛିନି କାଣା ରାନ୍ଧମି ଯେ ଦେଖୁଛେଁ। ଇହାଛିନି ଇଟା ଚନାକେ ରାନ୍ଧମି, ଚନା ଠେସା। ଆଉ ଇହାଦେ ଇଟା ତେଲ୍ ଟିକେ ଦେଇଦେଲି ଆଉ ସୁର୍ଷୋ ଟିକେ ଦେଲିନ। ହେପାଲେ ଆର ଗ୍ୟାସ୍ରେ ଦେଖୁନ୍, ମାଛ୍ ଇଟା ବସେଇ ନେଇଛେଁ, ଇଆଡ଼େ ଭାଜୁଛେଁ ମାଛ୍, ଆଇଦି ଚନା ରାନ୍ଧମି। ତ ଇହାଛିନି ମୁଇଁ ଇଟା ଅଦା, ଲେସୁନ୍, ମିର୍ଚାକେ ଠେସି ଦେଇଥିଲି, ଆଉ ଅଦା, ଲେସୁନ୍, ମିର୍ଚାକେ ଦେଇନେଲିନ ଏଦେ। ବେଲେ ଇଟା ଟିକେ ଯେନ୍ତା ହେଲେ ବି ଲାଲ୍ ହେବା ଯାକ ଟିକେ ଭାଜି ନେମି। ଆଉ ଆପଣମାନେ ବି ରାନ୍ଧି ଦେଖିବେ ଘରେ, ଯଦି ନାଇଁ ରାନ୍ଧିଥିବେ ବେଲେ, ଆଉ କେନ୍ତା ଲାଗ୍ବା କମେଣ୍ଟରେ କହେବେ। ଆମେ ତ ରାନ୍ଧୁଛୁଁ ଯେ ଭଲ୍ ଲାଗୁଛେ, ବେଲେ ଆପଣମାନେ ରାନ୍ଧି ଦେଖିବେ। ବେଲେ ଏନ୍ତା ରାନ୍ଧସୁଁ ବୋଲି ଆପଣମାନଙ୍କର ସାଙ୍ଗେ ଇଟା ସେୟାର କରୁଛେଁ। ବେଲେ ଦେଖୁନ୍ ଭିଡିଓକେ। ଟିକେ ତ ଇହାଛିନି ଭାଜି ହେଇଗଲାନ। ଆଉ ମୁଇଁ ଇହାଛିନି ପାତଲଘଣ୍ଟା ବି କାଟି କରି ରଖିଛେଁ। ଏଟା ଟିକେ ଲାଲ୍ ହେଇଯିବା, ଲେସୁନ୍ ମିର୍ଚା ଏଟା ବେଲେ ଭାଜି ହେଇଗଲେ ପାତଲଘଣ୍ଟାକେ ଏଇଟା ଦେଇଦେମି। ପାତଲଘଣ୍ଟା ଟିକେ ଦେଇକରି ଟିକେ ବିଲେଇ ଦେମା। ବିଲେଇ ଦେଲେ କାଣା କେନ୍ ତ, ଫୁଟ୍ ଫୁଟ୍ ହେଇଥିସି ସେ ପାତଲଘଣ୍ଟା, ବିଲୁ ନାଇଁ ଥାଏ। ବେଲେ ଟିକେ କେଞ୍ଚି ଦେଲେ ବଢ଼ିଆ ବିଲି ଯାଏସି। ଆଉ ଯେନ୍ଟା ଘରେ ବି ଥିସି ସେଥିନ ଇଟା ରାନ୍ଧି ହେସି, କେନ୍ସି ଜିନିଷ୍ ଦରକାର୍ ନାଇଁ ଲାଗେ, ଘିନା ନାଇଁ ଲାଗେ। ଯେନ୍ଟା କି ଆମେ ଘରେ ଅଦା, ଲେସୁନ୍, ମିର୍ଚା କି ଯେନ୍ ପାଉଡର୍ ଥିବା ହେଟା ଦେଇକରି କଲେ ବି ହେବା। ଜହ ଏଥି ସାମାନ୍ ବି ନାଇଁ ଲାଗେ ଇତୁନେ। ବେଲେ ପାତଲଘଣ୍ଟା ଏଇଟା ଟିକେ ବିଲି ଆଏଲାନ। ଏଇଟା ମସଲା ଗୁଣ୍ଡ ଟିକେ ଝାରି ନଉଛେଁ। ମିର୍ଚା ଗୁଣ୍ଡ ମସଲା ଆଉ ମିଟ୍ ମସଲା, ଜିରା ପାଉଡର୍ ହେନ୍ତାଟା ଦେଲେ ବି ହେସି। ଆଉ ନାଇଁ ଥିଲେ ବି ଖାଲି ଅଦା, ଲେସୁନ୍, ମିର୍ଚା ଠେସି କରି ଭାଜି କରି ଦେଲେ ବି ବଢ଼ିଆ ହେସି ଏଇଟା। ତ ଏଇଟା ମୋର୍ ଝୁରି ବି ଇଆଡ଼େ ହେଇଯାଉଛେ, ଉଲ୍ଟେଇ ନେସି ଟିକେ, ପୁଡ଼ିଯିବା ନାଇଁ ତ। ପାତଲଘଣ୍ଟା ହେଇଗଲାନ ଆଦି। ବିଲି ଗଲେ ପାତଲଘଣ୍ଟାଟା କାଣା କି ସବୁ ତୁନେ ଲାଗି ଯାଏସି, ଭଲ୍ ବି ଲାଗ୍ସି। ନାଇଁ ତ ଅଲଗା ଅଲଗା ହେଇଯାଇଥିସି ପାତଲଘଣ୍ଟା, ଫିକି ନେସୁଁ ଆମେ। ହେଥିର୍ ଲାଗି ଠେସି ଦେଲେ ପୁରା ବିଲିକରି ବଢ଼ିଆ ମିଶି ବି ଯାଏସି। ବେଲେ ଇହାଚିନି ମୁଇଁ ବିଲି ଗଲା ବେଲେ ଚନାକେ ଇଟା ଲଗେଇ ନେଉଛେଁ। ଚନାକେ ଠେସି ଦେଇକରି କଲେ ଭଲ୍ ହେସି, ନାଇଁ ତ ଗୁଟା ଗୁଟା ଚନା ନାଇଁ ଖାନ୍ ବେଲେ, ହେଥିର୍ ଲାଗି ଆମେ ଚନାକେ ଠେସିକରି ଏନ୍ତା କରିନେସୁଁ। ନୁନ୍ ଇଟା ଟିକେ ଦେଇନେଲି, ଯେତ୍କି ଲାଗ୍ବା। ଟିକେ ପାଏନ୍ ପାଏନ୍ ଯେନ୍ ହେଇଛେ, ପାଏନ୍ ଟିକେ ଟିକେ ଅଛେ ଯେନ୍, ମରିଯିବା ପାଏନ୍ ଟିକେ ବେଲେ ଭଲ୍ ଲାଗ୍ବା। ବେଲେ ଟିକେ ଇଟା ଘାଣ୍ଟି ଦଉଛେଁ। ପାଏନ୍ ଟିକେ ଟିକେ ଇଟା ମରି ଆଏଲାନ। ଆଉ ଚନା ଠେସିକରି କରିନେଲେ ବି ସନ୍ତୁଲି ହେଇକରି ଜଲ୍ଦି ସିଝି ଯାଏସି। ବେଶୀ ପାଏନ୍ ନାଇଁ, ଟିକେ ପାଏନ୍ ଦେଇକରି କଲେ ବି ବଢ଼ିଆ ହେସି। ବେଲେ ଆମର୍ ଚନା ଇହାଚିନି ରେଡ଼ି ହେଇଗଲା। ପାଏନ୍ ଦେଖୁନ୍ ମରିଗଲାନ ବି ପୁରା ସନ୍ତୁଲି ହେଇକରି। ବେଲେ ଚାଲୁନ୍ ଆଉ ଗୁଟେ ତୁନ୍ ଫିର୍ ରାନ୍ଧମା। ଇଟା ଗିଡ୍ଡି ଫୁଲ୍ ରାନ୍ଧମି। ଇଟା ଦେଖୁଥିବେ। କେନ୍ତା କରି ରାନ୍ଧମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ଦେଖୁନ୍, ପହେଲା ତ ଏଇଟାକେ ଧୁଇ ନେସି, ଆଣ୍ଡ ବାଇଗଣକେ। ପାଏନ୍ ଦେଇନେଲି। ତାପରେ ଗିଡ୍ଡି ଫୁଲ୍କେ ଲଗେଇଦେମି। ଆଉ ଟିକେ ଖାପିଦେମି, କାଣା ଟିକେ ସିଝିଯିବା ବେଲେ ଠିକ୍ ବଢ଼ିଆ ହେବା, ଲଦର ବଦର ହେଇକରି ଭଲ୍ ହେସି। ବେଲେ କେନ୍ତା କରି କରୁଛେଁ ଆପଣମାନକେ ଦେଖଉଛେଁ, ଚାଲୁନ୍ ଦେଖିବେ। ଏଇଟା ହେଇଗଲା, ଦେଇନେଲି। ତାପରେ ଟିକେ ଖାପି ଦେସି, ତାପରେ ଫେର୍ ଆଗକେ ଦେଖଉଛେ। ଇହାଚିନି ଇଟା ସିଝେଇ ନେଇଥିଲି, ସାଙ୍ଗେ ବାଇଗନ୍ ସାଙ୍ଗେ ପୁରା ସିଝିଗଲାନ ଦେଖ ଭଲ୍ କରି। ଏ ପାତଲ୍ଘଣ୍ଟା ଟିକେ ରଖିଛେଁ ବାଟିକରି। ଏଇଠି ଲେସୁନ୍ ଆଉ ମିର୍ଚା ଦେମି। ଆଉ କାଣା ଦେମି, କେନ୍ତା ରାନ୍ଧୁଛେଁ, ଚାଲୁନ୍ ଦେଖିବେ ଭିଡିଓକେ। ଛୋଟେ ଚାମଚ ବେଲେ ଥର୍ ଥର୍ ନଉଛେଁ ତେଲ୍। ତେଲ୍ ଟିକେ ଦେଇନେଲି। ସୋର୍ଷ ଟିକେ ଦେଇଦେମା। ଫୁଟିଗଲା, ତାପରେ ଲେସୁନ୍ ମିର୍ଚାକେ ଇଟା ଦେଇଦେମି। ସୋର୍ଷ ଟିକେ ଦେଲେ ବି ଭଲ୍ ଲାଗ୍ସି, ହେଥିର୍ଲାଗି ସୋର୍ଷ ସବୁଥି ଦେସୁଁ ଆମେ। ତାପରେ ଫୁଟ୍ଲାନ। ଲେସୁନ୍ ମିର୍ଚା ଇଟା ଦେଇନେଲି। ତାପରେ ଇଟା ବରିକେ ଗୁଣ୍ଡ କରି କରି ଦେଇ ଦଉଛେଁ। ହଁ। କାଣା କହିଥିଲି ତତେ? ହଁ, ଯା। ବେଲେ ଏଟା ହେଇଗଲାନ ଆଲୁ ପାତଲ୍ ଘାଣ୍ଟ। ଟିକେ ବିଲେଇ ନେସି। ଆଉ ତାପରେ ଫୁଲ୍କେ ଲଗେଇଦେମା। ନୁନ୍ ଟିକେ ଯଦି ଲାଗ୍ବା, ଦେଇଦେମା। ଏଟା ହେଇଗଲା ରେଡି ଗିଡ୍ଡି ଫୁଲ୍। ଆଗକେ ଚାଲୁନ୍ ଦେଖି ଆର୍ ଭିଡିଓକେ। ବେଲେ ଇହାଛିନି ମୁଇଁ ଛୁଆମାନେ କହିଲେ କି, ମାଛ ଆମେ ନାଇଁ ଖାଉଁ, ଭାଜୁଛ ଯେନ୍, ବେଲେ ଆମର୍ ଲାଗି ମାଂସ ଟିକେ ଛାନି ଦିଅ ବୋଇଲେ, ବେଲେ ମୁଇଁ ଏଛେନ୍ ମାଂସ ଟିକେ ବି ଇଟା ଛାନି ଦଉଛେଁ। ବେଲେ ଇଟା ବେସନ୍ ଦେଇକରି, ଆରାରୁଟ୍ ପାଉଡର୍ ଦେଇକରି, ମସଲା ସବୁ ଜିନିଷ୍ ମିଶେଇକରି ଇଟା ମାଂସ ଟିକେ ଥିଲା ଯେ ଇଟା ଛାନି ଦଉଛେଁ, ଛୁଆମାନଙ୍କର୍ ଲାଗି ଖାଇବେ ବୋଇଲି। ମାଛଠୁ ମାଂସ ବେଶୀ ଛୁଆମାନେ ଖାଏବାର୍ ଲାଗି ହଉଥିସନ୍। ବେଲେ ଆମର୍ ଲାଗି ଫିର୍ ମାଛ କଲୁ, ଏ ଛୁଆମାନଙ୍କର୍ ଲାଗି ଇଟା ମାଂସ ଟିକେ ଫିର୍ ଛାନିଦେଲି। ଏଟା ସବୁ ଛାନି ଦେଇଛେଁ ମାଂସ ବି। ମସଲା, ମିର୍ଚା ଆଉ ବେସନ୍ ଟିକେ ଦେଇକରି ଇଟା ଏନ୍ତା ଛାନିଦେଲେ ଛୁଆମାନେ ବେଶୀ ମନ୍ କରସନ୍ ବଏଲେ ଏନ୍ତା କରିଦେଇଛେଁ। ଆଉ ଆମର୍ ଲାଗି ତ ଇଟା ମାଛ କରୁଛେଁ। ମାଛ ଆଉ ମାଂସ ଦୁଇଟା କଲି। ବେଲେ ଇଟା ମୁଇଁ ରାନ୍ଧି ରୁନ୍ଧା ସାଇଲି, ସବୁ ମୋର୍ ଦୁଇ ପହରର୍ କାମ୍ ଇଟା, ଖାଇବାର୍ ଲାଗି କରି ସାଇଲି ଇଟା।